ଜୟ ମା ସମଲେଇ, ହେପି ନୂଆଖାଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକି ଥିବେ। ତ ମୋର୍ ମେହେନ୍ଦିଟା କେନ୍ତା ଲାଗଲା, ଯେନ୍ଟା ମୁଇଁ ଅଧା ଅଧୁରା ଛାଡ଼ି ଦେଇଛେଁ କାଲି, ଆର୍ ମୁଇଁ ଭିଡ଼ିଓ ଯେତେବେଲେ ବନ୍ଦ କଲି, ମତେ ତ ଆର୍ ଭିଡ଼ିଓ ବନାବାକେ ଇଚ୍ଛା ହିଁ ନାଇଁ ଲାଗଲା, ଆର୍ ତାର୍ ସାଙ୍ଗେ ସାଙ୍ଗେ ମତେ ମେହେନ୍ଦି ଲଗାବାକେ ବି ଇଚ୍ଛା ନାଇଁ ଲାଗଲା, ତ ରଖିଦେଲି। ତ ସକାଲୁ ମୁଇଁ ଗାଧି ବୁଡ଼ି ସାରିଛେଁ, କଟନ୍ ଯେନ୍ଟା କି ମିକ୍ସ କଟନ୍ ବୋଲେ ତ ପଲିଷ୍ଟର ଟାଇପ୍‌ର ଯେନ୍ ଶାଢ଼ୀ ଅନଲାଇନ୍ ଯେନ୍ଟା ମୁଇଁ ମଙ୍ଗେଇଥିଲି, ସେଟା ମୁଇଁ ପିନ୍ଧି ସାରିଛେଁ, ଆର୍ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ। ଯେବେ ମେହେନ୍ଦି ଲଗେଇଥିଲେ କିନି ହାତର ସୁନ୍ଦରଟା କିଛି ଅଲଗା ହିଁ ଦିଶୁଥିସି। ସତ୍ କଥା କିନି, ମୋର୍ ବୁହେନ୍ ମାନେ ସବୁ ଜାନସନ୍ ପରେ ଇଟା ସତ୍ କଥା ଏ ବୋଲିକରି। ତ ଚାଲନ୍ ଫେର୍ ଭିଡ଼ିଓ ଷ୍ଟାର୍ଟ କର୍ମା। ପହେଲା ତ ଭାବଲି ଖିରି ଟିକେ ବନାସି, ପିଠା ବନାମି ବୋଲି ଭାବୁଥିଲି। ତିନଟା ନଡ଼ିଆ ଆନଲୁ, ତିନଟା ଯାକ କୁହିଗଲା। ତ ଦେବ୍ ଆମର୍ କହିଛନ୍ ବଜାର ବାଟୁ ଆନିକରି ଆସ୍ମି ବୋଲିକରି, ତ ହେଥିର୍ ଲାଗି ମୁଇଁ ପିଠା ନାଇଁ ବନାବାର୍। ମୁଇଁ ତ ସବୁ ପିଠା ବନେଇ ଜାନ୍ସି, କାକରା ପିଠାରୁ ନେଇକରି ଆରସା ପିଠା ତକ୍ ସବୁ ଜାନ୍ସି, ଲେକିନ୍ ଆମର୍ ଦେବ୍ ବାବୁକେ ପସନ୍ଦ ଖାଲି କାକରା ପିଠା, ଯେନ୍ଟା କି ପୁର୍ ଦିଆଟା, ସୁଜି ପିଠା ଯେନ୍ ନାଇଁ କହେସନ୍ କେଁ, ହେଇଟା। ତ ସେଥିର୍ ଲାଗି କିନି ମୁଇଁ ଭାବଲି ସେମାନେ ଯେତେବେଲେ ତକ୍ ନଡ଼ିଆ ଆନିକରି ଆସ୍ବେ, ବଜାର ଯାଇଛନ୍, ଆଜିର୍ ଦିନେ ବି ଇମନ୍‌କେ ବଜାର ଯିଆଥିସି, ଯେତେ କର୍ କହେଲେ ହେଲେ ମାନସନ୍ ବୋଲଛ, ଆଉ ଫେର୍ ବି ବଜାର ଯାଏସନ୍। କାଏଁ କରବ କହ, ବେପାରୀ ଲୋକ୍ ପରେ ଆମର୍ ତ ଇ ଦିନ ବେପାର ବେଶୀ ଚଲସି, ହେଥିର୍ ଲାଗି ପରେ ଆମକେ ଯିବାର୍ ଲାଗି ପଡ଼୍ସି ବଜାର। ତ ଇନ ତାପରେ ମୁଇଁ ଚାଉଲ୍ କାଲି ଆନିକରି ଆସିଥିଲି, ଯେନ୍ଟା କି ବାସ୍ନା ଚାଉଲ୍, ଯେନ୍ଟା ଖିରି ବନାସନ୍, ହେଇ ଚାଉଲ୍। ତ ତାପରେ କିନି ମୁଇଁ ଇଟା ଧୁଇଦେଲି, ଧୁଇକରି ପାଏନ୍ ଟିକେ ଦେଇଛେଁ, ପ୍ରେସର୍ କୁକର୍‌ରେ ବସେଇଦେମି, ଜଲ୍ଦି କରି ହେଇଯାଏସି ଦୁଇ ସିଟିରେ ଫଟାଫଟ୍ ସେ। ତ ଇନ ଚାଉଲ୍‌କେ ପହେଲା ଧୁଇଦେଲି, ତାପରେ ମୁଇଁ ବସେଇଦେଲି ପ୍ରେସର୍ କୁକର୍‌ରେ, ଆରୁ ଇଟା ସିଟି ମାରବାର୍ ଲାଗି ଛାଡ଼ିଦେମି। ସିଟି ମାରଲା କିନି ତାରପରେ ଯାଇକରି ହେଇଯିବା ଖିରି। ତ ସେଥି ଚିନି ଦେମି, ନୁନ୍ ଦେମି, ଯାହା ଯାହା ଦେବାର୍ ଅଛେ ସବୁ ଦେମି। ତ ଟିକେ ବାକି ଚାଉଲ୍ କିନି ପାଏନ୍ ଟିକେ ସାଙ୍ଗେ ରଖି ପକେଇଛେଁ, ସେଥି କିନି ମୁଇଁ ଦେମି ଇଲାଇଚି ଆର୍ କାଜୁ, ଯେନ୍ଟା କି ମୁଇଁ ପେଷ୍ଟ ବନେଇ କରି ଦେମି। କାଜୁକେ କିନି କାଟି କରିଦେଲେ ମୋର୍ ଛୁଆମାନେ କିନି, କାଜୁ ଦେଇଛେ ବୋଲିକରି, କିସମିସ୍ ଦେଲେ ମାତ୍ର, ଇସ୍, କିସମିସ୍ ଦିଆ ହେଇଛେ, ଆମେ ବି ଖାଇମୁ, ଆମେ ବି ଖାଇମୁ। ଲେକିନ୍ କାଜୁକେ ତ ପସନ୍ଦ ବିଲକୁଲ ହିଁ ନାଇଁ କରନ୍। କାଜୁ ସାଙ୍ଗେ ଦୁଶମନୀ କାଣା ଯେ କହ ତ? କାଜୁ କେତେ ମହେଙ୍ଗା ଜିନିଷଟେ, ହେଁ, ଫିର୍ ବି ନାଇଁ ବୋଲିକରି କହେସନ୍। ତାର୍ ସାଙ୍ଗେ ସାଙ୍ଗେ କିନି ଇନ ମୁଇଁ ଚାହା ଟିକେ ବି ଭରି ପକେଇଥିଲି। ସକାଲୁ ତ ଆମର୍ କିଛି ଖାନା ପିନା ନାଇଁ ସେ, ଯେତେବେଲେ ତକ୍ ଆମେ ନୂଆ ଚିରା ଗୁଟେ ନାଇଁ ଖାଏମୁ, ସେତେବେଲେ ତକ୍ ଆମେ କିନି କିଛି ବି ନାଇଁ ଖାଉଁ। ଇଟା ପରେ ଉପାସ୍ କହେସନ୍, ହେଥିର୍ ଲାଗି ନୂଆଖାଇ ଆଘର୍ ଦିନ୍‌କେ କିନି ନୂଆଖାଇ ଉପାସ୍ କହେସନ୍, ଆର୍ ନୂଆଖାଇ ସାରଲା ପରେ ଯାଇକରି କିନି ଆମେ ଯାହା ବି ଖାଏସୁଁ କି ପିଇସୁଁ। ଛୋଟ୍ ଛୋଟ୍ ଲୋକର୍ ଲାଗି ଇ ନିୟମଟା ମନା ନାଇଁ ଯାଏ, ଖାଲି ବଡ଼୍ ଲୋକର୍ ଲାଗି ମନା ଯାଏସି। କାଜୁ, ଇଲାଇଚି, ଚାଉଲ୍ କରି ଯେନ୍ତି ମୁଇଁ ଫୁଲେଇଥିନି, ସେଥି ନଡ଼ିଆ ବି ଦେଇଦେନି। ଇମନକର୍ କିନି ମନ୍ ନାଇଁ କହନା, ନଡ଼ିଆ କିନି କାଟି କରି ଇଥିର୍ ଲାଗି ଦେଇଛେଁ, ହେଟାକେ ବି ବାଟି ଦେମି। ଯଦି କିନି ଖାଏଲା ବେଲକେ ଚାବି ହେଇଯିବା ନି, ଆମର୍ ଛୁଆମାନେ ତ ଟିପି ଗୋଡ଼େ ଠିଆ ହେଇଦେବେ ଯେ ନଡ଼ିଆକେ କୁରି କରି ଦେଇଛୁ। ହେଥିର୍ ଲାଗି କିନି ନଡ଼ିଆ ବି ଦେଇଛେଁ ଆର୍ କାଜୁ ବି ଦେଇଛେଁ। ଇଟାକେ କିନି ଟିକେ ଫୁଲଲା ପରେ ବାଟି ଦେମି ଆର୍ ପେଷ୍ଟ ବନେଇ କରି ସେଟାକେ ମୁଇଁ ଖିରି ଥି ଦେଇଦେମି। ସେତେ ଟାଇମ୍ ଭିତରେ କିନି ଗରମ ହଉଛି, ଆର୍ ଗରମ ହେଇ ସାରଲା ପରେ କିନି ଯେତେବେଲେ ଡବକିବା ଟାଇମ୍ ଆସବା, ସେତ୍କି ବେଲ୍ ତକେ ମୁଇଁ ପ୍ରେସର୍ କୁକର୍ ଢକନ୍‌କେ ଲଗେଇଦେମି। ଦେଖ, ଗରମ ତ ଆଗରୁ ଆଗରୁ ଦେଇଦେଲେ ବି ହେଇଯିବା ବୋଲ ତ, ଲେକିନ୍ ମୁଇଁ ଗରମ ହଉଥିଲେ ତାରପରେ ଯାଇକି ଢକନ୍ ଲଗାମି ବୋଲେ ଟିକେ ୱେଟ୍ କରିଥିଲି। ଦେଖୁ ଦେଖୁ ଆମର୍ ଖିରିଟା ହେଇଗଲା 2 ମିନିଟ୍‌ରେ। ତ ଇନ ଖିରି ହେଇ ସାରଲା ପରେ କିନି ମୁଇଁ ସେଟାକେ ଟିକେ ଘାଣ୍ଟି ଦଉଥିଲି, ଆର୍ ତଲେ ନା ଟିକେ ଲାଗଲା ବାଗି ବି ହେଇଯାଇଥିଲା, କାରଣ ମୁଇଁ କମ୍ ପାଏନ୍ ଦେଇଥିନି। ତ ଇନ ତାପରେ କିନି ଘାଣ୍ଟି ଦେଲି, ଘାଣ୍ଟି ସାରଲା ପରେ ସେଟାକେ ଫେର୍ ଡବକିବାର୍ ଲାଗି ଛାଡ଼ିଦେଲି। ଆର୍ ଗୁଟେରେ କିନି ଫେର୍ ଗୁଟେ ଗଞ୍ଜ ବସାମି, ଗଞ୍ଜକେ ବସେଇ କରି ସେନ ଫେର୍ ମୁଇଁ ବନାମି। କାଣା ବନାମି ଜାନୁଛନ୍? ଚିନିକେ ତରଲାମି, ସେଥି ଅମୁଲ ଦେମି ଆର୍ ଅମୁଲକେ ଗୁଲମି। 3, 4. 1, 2, 3, 4. 1, 2, 3, 4. ଟେଷ୍ଟି ଖିରି ବନେଇ ସାରଲା ପରେ ମୁଇଁ ମୋର୍ ଶାଢ଼ୀକେ ଯେନ୍ତା ବାହାର୍ କରିଛେଁ, ସେଥିଲାଗି ଗଲା ରଙ୍ଗ, ତ ରଙ୍ଗକେ ଫାବରି ଦେଲି। ଆର୍ ମୁଇଁ ଶାଢ଼ୀଟା ପିନ୍ଧମି, ଆପଣମାନଙ୍କୁ କେନ୍ତା ଲାଗୁଛେ ବତାବେ ମତେ। ହେଟା କିନି ମୋର୍ ମଝିଆ ମା ଘରେ ଦେଇଥିଲେ, ତ ମୁଇଁ ସେଦିନୁ ଦିନେ ବି ନାଇଁ ପିନ୍ଧବାର୍, ନୂଆଖାଇ ଦିନ ହିଁ ପିନ୍ଧମି ବୋଲିକରି। ତ ଏଜ୍ ଯାଇକରି ସେଟାକେ ପିନ୍ଧୁଛେଁ। ଆର୍ ନୂଆଖାଇ ଦିନ ସମ୍ବଲପୁରୀ ଶାଢ଼ୀ ଗୁଟେ ନାଇଁ ପିନ୍ଧବ ବେଲେ ଭଲ୍ ଲାଗ୍ବା? ତ ଇନ ମୁଇଁ ମେକଅପ୍ ହେଇ ସାରିଥିଲି ନା, ପୁରା ନର୍ମାଲ୍ ହିଁ ମେକଅପ୍ କରିଥିଲି। ଆର୍ ଟିକଲି ଗୁଟେ କେଡ଼େ ବଡ଼ଟା ଲଗଉଛେଁ ଷ୍ଟୋନ୍ ବାଲା। ତ ତାପରେ କିନି ମୁଇଁ ଶାଢ଼ୀ ଚେଞ୍ଜ କରମି, ଆରୁ ଫେର୍ ଗୋଲ୍ଡ ଅଛି ମୋର୍ ପାଖେ, ତ ଗୋଲ୍ଡ କେନ୍ତା ନାଇଁ ପିନ୍ଧମି କହ? ନୂଆଖାଇ ଦିନ ସମସ୍ତେ ଥିବେ ଆରୁ ଗୋଲ୍ଡ ନାଇଁ ପିନ୍ଧମି, ମତେ ଭଲ୍ ଲାଗ୍ବା କେଁ? ତ କାନର୍ ତ ପିନ୍ଧମି କି ନାଇଁ ଯେ କେଜାନେ, ମୁଇଁ ବି ଟିକେ ମନ୍ ମନ୍ ଛନ୍ ଛନ୍ ହଉଛେଁ, କାନର୍ଟା ପିନ୍ଧମି କି ନାଇଁ ବୋଲି, କାରଣ ପୁରା କାନର୍ଟା କିନି ହେଥିର୍ଲାଗି ଟିକେ ମତେ ଭଲ୍ ନାଇଁ ଲାଗେ। ତାପରେ ପହେଲା ମଙ୍ଗଳସୂତ୍ର ପିନ୍ଧି ଦେଇଥିନି, ମଙ୍ଗଳସୂତ୍ର ପରେ ହାର ବି ପିନ୍ଧିଦେମି, ଆରୁ ତାପରେ ହେଇଯିମି ରେଡ଼ି। ସବକେ କିନି ମୋର୍ ଗୋଲ୍ଡର ହାର ନାଇଁ କେଁ, ସେଟା ସବକେ ପସନ୍ଦ ହେଇଆଏସି। ମୁଇଁ ଭାବୁଛେଁ ତୋର୍ ଆର୍ ଗୁଟେ ଛୋଟ୍ଟା ବନାମି ବୋଲିକରି। ଛୋଟ୍ଟା ବନାଲେ ଭଲ୍ ଲାଗ୍ବା କି ଲମ୍ବାଟା ବନାଲେ ଭଲ୍ ଲାଗ୍ବା ଯେ, ମୋର୍ ସାଙ୍ଗେ ସେୟାର କରିବେ। କାନଟା ଇଟା ଥିବା ନା କି ପିନ୍ଧମି ଯେ କେଜାନେ, ହେନ୍ତା ନାଇଁସେ ଯେ ମୋର୍ ପାଖେ ନାଇଁ ନା, ଅଛେ ବଡ଼୍ ବଡ଼୍ଟା, ଲେକିନ୍ ମତେ ଟିକେ ଭଲ୍ ନାଇଁ ଲାଗେ। ତ ମୁଇଁ ଛୋଟ୍ଟା ଗୁଟେ ଦେଖ୍ସି କେନ୍ଟା ପିନ୍ଧମି। ମୋର୍ ଅଂଶିକା କିନି ପୁରା କ୍ୟୁଟ୍ ଡଲ୍ ବାଗି ଦିଶୁଛେ, ଦିଶୁଛେ କିନି କହ? ତାପରେ ଆମେ ମା ଝି ଦୁଇଟା ସେଲଫି ନେଇଥିଲୁ, ବହୁତ ସୁନ୍ଦର ସୁନ୍ଦର ସେଲଫି ନେଇଥିଲୁ। ତାପରେ କିନି ଗୁଟେ ମେମୋରି ରହେବା। ତାପରେ କିନି ବାହାରି ଯିମା ଯିବାର୍ ଲାଗି। ତ ଫିର୍ ଇନ ବାହାରି ସାରିଛୁଁ ଆମେ ଯିବାର୍ ଲାଗି ମୋର୍ ଜେଠେନ୍ ଘରକେ। ଫଟୋ ସୁଟିଂ ଟାଇମ୍। ଦେଖୁଛ କିନି, ସମସ୍ତେ ଫଟୋ ହଉଛୁଁ ଇ ଲକେ। ଆରୁ ମୁଇଁ ସେଲ୍ଫି ନଉଥିଲି, ତ ଭାବୁଲି ଫିର୍ ନାଇଁ ଥାଇ ଦିଅ ବୋଲିକରି। ଖାଇ ପିଇ ସାରଲୁଁ କି କିନି ସାକ୍ଷୀ ସାଙ୍ଗେ ଟିକେ ଗେଲ ହେଇଦେଲି, କାରଣ ସବୁ ଲୋକ୍ ତ ଭିଡିଓରେ ଆସିଲେ, ସାକ୍ଷୀ ଆମର କାହିଁ, ସମସ୍ତେ ତ ଖୁଜବେ ଫେର୍ ତାହାକେ। ହେଥିର୍ ଲାଗି ମୁଇଁ ଭାବଲି ଚାଲ ଭେଟିକି ଆପଣମାନଙ୍କର ସାଙ୍ଗେ ବି ସେୟାର କରିଦେସି ଆମର ସାକ୍ଷୀକେ ବୋଲିକରି। ତ ଇନ କିନି ସମସ୍ତେ ଖାଇ ସାରଲା ପରେ ଟିକେ ମାନେ ଜଗିଥିଲୁ, ୱେଟ୍ କରିଥିଲୁ ବୋଲେ ତ ସାଙ୍ଗେ ସାଙ୍ଗେ ଖାଇ କରି ହେଲେ ପଲେଇ ଆସ୍ମୁ ଗା, ହେଥିର୍ ଲାଗି ଟିକେ ୱେଟ୍ କରିଥିଲୁ। ତ ଇନ ସାକ୍ଷୀ ସାଙ୍ଗେ ଟିକେ ଗେଲ ହେଇ ସାରଲା ପରେ, ଫଟୋ ଟିକେ ଭିଡିଓ ଟିକେ କରି ସାରଲା ପରେ ଇନ ଆସିଥିଲୁ ଆମର ଗଣେଶ ପୂଜା ନିକେ। ତ ଗଣେଶ ପୂଜା କିନି ହେଇ ନିକେ ଏଖା କରସନ୍, ମାନେ ମୋର୍ ଜେଠେନ୍ ଘର୍ ନିକେ ଏଖା। ତ ଗଣପତି ବାପ୍ପା ମୋରିଆ। ତ କେଡ଼େ ସୁନ୍ଦର ହେଇଛେ ନି ଗଣପତି ବାପ୍ପା। ଦେବକେ ଆଜି ହଉଥିଲା ବହୁତ ଜର୍, ସେଥିର୍ଲାଗି ସେ ଆସ୍ଲେ, ଗାଧଲେ, ତାପରେ ନୂଆ ଖାଇଲେ, ନୂଆ ଖାଇ ସାରଲା ପରେ କିନି ମେଡିସିନ୍ ଟିକେ ଖାଇଲେ। ତ ଡ୍ରେସ୍ କେନ୍ତା ହେଇଛେ ବୋଲି ମୁଇଁ ବେଙ୍ଗ ଟିକେ ପଚରଉଥିଲି। ଡ୍ରେସ୍ ଦେଖ, ପ୍ୟାଣ୍ଟ ଦେଖ, ଇଟା ପରେ ମୋର୍ ଚଏସ୍। ଆର୍ ମୋର୍ ଚଏସ୍ କାଣା ଦେବକେ ନାଇଁ ଜଚେ ବୋଲିକରି ଭାବୁଛ? ତ ହଁ, ତମେ ଘିନିଦେଲାଟା ତ ସବକର୍ନୁ ହିଁ ସୁନ୍ଦରା ଦିଶସି, ଆମ ଦଦାକେ ପୁରା ଭଲ୍ ନାଇଁ ଦିଶବା ବୋଲିକରି ଆମର୍ ବେଙ୍ଗଟି ବି ଏତେ ସୁନ୍ଦର ତାରିଫ ଗୁଟେ କରିଦେଲେ, ମୁଇଁ ତ ପୁରା ପାରା ବାଗି ଉଡ଼ିଗଲି ଫର୍ ଫର୍ କରି। ତ ଇନ ଦେଖିପାରୁଥିବେ, ଦେବ୍ର ମୁହଁ ପୁରା ଶୁଖି ଯାଇଥିଲା। ମୁଇଁ ଜବରଦସ୍ତି ଆନି କରିକିନି ସେମାନକେ ଫଟୋ ଘିଚି କରୁଥିନି। ଆର୍ ଦେଖ, ଆମର୍ ଡୋଲେ ସୋଲେ ବୋଲଛେଁ, ସେମାନେ ବି ତାକର୍ ଡୋଲେ ସୋଲେ ଦେଖଉଥିଲେ। ଏତ୍କି ଥିଲା ଆଜିର ଆମର୍ ଛୋଟିଆ ଭ୍ଲଗ୍ ଭିଡିଓ। ଆମେ ବି ଫଟୋ ହେଇଥିନୁ। ତିହାର୍ ଉପରେ ତିହାର୍ ଆମର୍ ନୂଆଖାଇ ତିହାର୍, ସାନ୍ ସୁରୁ ବଡ଼ ବଡ଼ଖା ସବକେ ଆମର୍ ନୂଆଖାଇ ଜୁହାର୍। ଆପଣମାନେ ତ ଦେଖିଲେ ଆମର୍ ଫୁଲ୍ ଭ୍ଲଗ୍ ଭିଡିଓ, ଆରୁ କେନ୍ତା ଲାଗଲା କମେଣ୍ଟ କରିକି ଜଣାବେ। ଆରୁ ଆମର୍ ଫ୍ୟାମିଲିକେ କିନି ଇ ଭିଡିଓରେ ହିଁ ଦେଖବାର୍ ଲାଗି ପାଇବେ, ମାନେ ଯେତେ ବି ମୋର୍ ଅଜା ଶ୍ୱଶୁର ମାନେ ତିନ୍ ଭାଇ କିନି, ତ ତିନି ଭାଇର ଯେତେ ବି ଛୁଆ ପିଲା ନାତି ଯେତେ ବି ଅଛନ୍ କିନି, ଇ ଭ୍ଲଗ୍ରେ ହିଁ ଆପଣମାନେ ସବକେ ଦେଖିଛନ୍। ଆରୁ ଗୁଟେ ହିଁ ଏନ୍ତା ଆଇସି ଯେ ଆମେ ନୂଆଖାଇ ଦିନ ବିହା ବରପନ୍ତି ତ ସଭେ ହିଁ ଥିସନ୍, ନୂଆଖାଇ ଦିନ ଗୁଟେ ପାଖେ ହେସୁଁ ଆରୁ ଗୁଟେ ଭିଡିଓ ଆପଣମାନଙ୍କ ସାଙ୍ଗେ ସେୟାର କରସି ମୁଇଁ। ତ କେନ୍ତା ଲାଗଲା ଜରୁର ଜଣାବେ। ଆରୁ ମୁଇଁ କିନି ମାଇପ୍ ଲାଗି କଥା ନାଇଁ ହେଇ ପାରବାର୍, ମାନେ ଟୋଟାଲ୍ ହିଁ କଥା ହେଇ ନାଇଁ ପାରବାର୍। ମାଇପ୍ ଏତେ ଲାଉଡ୍ ବାଜୁଛେ କିନି ମତେ ସାଙ୍ଗେ କପିରାଇଟ୍ ଦେଇଦବା। ଏବେ ଲାଇଟ୍ ଯାଇଛେ କି କାଣା ବନ୍ଦ ହେଲା ଯେ କିନି ମୁଇଁ ଭାବଲି ଚାଲ ଆପଣମାନଙ୍କ ସାଙ୍ଗେ ଟିକେ କଥା ହେଇଯାଏସି, ଭିଡିଓଟାକେ ବି ଏଣ୍ଡ କରିଦେସି। ତ ଫେର୍ ଗୁଟେ ଭ୍ଲଗ୍ ଭିଡିଓରେ ଆପଣମାନଙ୍କ ସାଙ୍ଗେ ଦେଖା କରିମି। ଏଇ ଭିଡିଓଟା ଆପଣମାନେ କେନ୍ତା ଲାଗଲା କହିବେ, ମତେ ଜରୁର ଜରୁର ଜଣାବେ। ତ ହେଇଟା ଆରୁ ତ ବସ୍, କେନ୍ତା ଲାଗୁଛେ କମେଣ୍ଟ କରବେ। ଶାଢ଼ୀ ଭଲ୍ ଲାଗୁଛେ କି ନାଇଁ କହେବେ, ହେଁ, କାରଣ ମୋର୍ ମଝିଆ ମା ଘିନି ଦେଇଛେ। ମତେ ଏକ୍ସେସ୍ ଥଣ୍ଡା ହେଇଛେ। ଯଦି କିନି ମୁଇଁ ମୋବାଇଲକେ ଠକାମି କି ଖରାକେ ଠକାମି, ପୁରା ଆମର୍ ଆଖିରୁ ପାଏନ୍ ବାହାରି ଆସିଛେ, ଲୋକ୍ ବୋଲବେ କାନ୍ଦୁଛେ ବୋଲିନି। ଆର୍ ମୋର୍ ଶଙ୍ଖ ବସିଛେ, ସେତେ ତାର୍ ଲୋକ୍ ଏକ୍ସଟ୍ରା ହିଁ ଭାବି ପକାବେ। ତ ବସ୍ ଚାଲନ୍, ଭିଡିଓଟା ସମାପ୍ତ, ବାଏ। କେନ୍ତା ଲାଗଲା ବାକି କହେବେ।